ହ୍ୟାଲୋ, ହାଇ ଫ୍ରେଣ୍ଡସ୍, ନମସ୍କାର। Welcome back to my YouTube channel. ମୁଇଁ ଜ୍ୟୋତି ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ପ୍ରେମ ଜ୍ୟୋତି ସମ୍ବଲପୁରୀ ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ ଆଉ ଆମେ ବି ଭଲରେ ଅଛୁଁ। ତ ଫ୍ରେଣ୍ଡସ୍, ଚ୍ୟାନେଲ୍‌ରେ ଯେନ୍ମାନେ ନ୍ୟୁ ଅଛ, ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ ଆଉ ଭିଡ଼ିଓକେ ଟିକେ ଫ୍ୟାମିଲି ଫ୍ରେଣ୍ଡ ମାନଙ୍କ ସାଙ୍ଗେ ବି ସେୟାର କରିଦଉନ୍, ଏତ୍କି ମୁଇଁ ଆପଣମାନକୁ ରିକ୍ୱେଷ୍ଟ କରୁଛେଁ। ଆଉ ଆଜିର ଭିଡ଼ିଓଟା ଅଛେ, କେଁଥିର୍ ଲାଗି ମୁଇଁ ଭିଡ଼ିଓ ନାଇଁ ଦଉଥିଲି ଯେ ସେ କାରଣ ନେଇକରି ଆଜକା ମୁଇଁ ଭିଡ଼ିଓଟା ଆଜକା ଅଛେ, ସେ ବିଷୟରେ ଆଜକା ଭିଡ଼ିଓଟା ଅଛେ। ଆଉ ଆପଣମାନେ ମତେ ମିସ୍ କରୁଥିଲେ କି ନି ଯେ କହେବେ ଜରୁର କମେଣ୍ଟରେ। ମୁଇଁ ତ ବହୁତ ମିସ୍ କରୁଥିଲି ମୋର୍ ୟୁଟ୍ୟୁବ୍ ଫ୍ୟାମିଲିକେ। ଆଉ କାଣା କହେଲେ ଅଛେ ନ, ମୋର୍ ଯେନ୍ତି ମୁଇଁ ଭିଡ଼ିଓ ନାଇଁ ବନଉଥିଲି କେଁ ଯେନ୍ ମୋବାଇଲରେ, ତ ସେ ମୋର୍ ମୋବାଇଲଟା ନାଇକେଁ ଡିସପ୍ଲେ ପଲେଇ ଗଲା ସେଥିଟା ହଠାତ୍ ପୁରା ଅଚାନକ୍। କାଣା ବୋଇଲେ କିନି କେନ୍ତା ହେଲେ ପକା ପୁକି ବି ନା କରିମି ସେ ମୋବାଇଲଟା, ଆଉ କେନ୍ତା ହେଲା ଯେ ହେନ୍ତା ହେଇଗଲା ଆଉ ଖରାପ ହେଇଗଲା ମୋବାଇଲଟା। ତ ମୋର୍ ପାଖେ କିନି ମୋବାଇଲ ନାଇଁ ଥାଇ, ତ ସେ ହେଇ କାରଣ ଲାଗି ମୁଇଁ ଭିଡ଼ିଓ ନାଇଁ ବନଉଥାଇ। ଆଉ ଇନୁ ଇଆଡ଼କେ ତ ମୁଇଁ ଆଉ ରେଗୁଲାର ଭିଡ଼ିଓ ଦେମି। ଆଉ ଏଇଟା ଫିର୍ ମୋବାଇଲଟେ ଏଇଟା ଦେଇଛନ୍ ମୋର୍ ହଜବେଣ୍ଡ, ଏଇଟା ଘିନି ଦେଇଛନ୍ ମୋବାଇଲଟେ। ତ ତାରପରେ ଏଥର ଭିଡ଼ିଓ ଏଥର କଣ୍ଟିନ୍ୟୁ କର୍ମା। ତ ଏଇଟା କହେମି ବୋଲୁଥିଲି ଫ୍ରେଣ୍ଡସ୍, ଆଉ ବହୁତ ମୋର୍ କ୍ୟୁଟ୍ କ୍ୟୁଟ୍ ସବସ୍କ୍ରାଇବର ମାନେ ନିକେ କମେଣ୍ଟ କରୁଥିଲେ କିନି ଦିଦି, କାଁ ହେଲା ଯେ ଭିଡ଼ିଓ ନାଇଁ ଦେବାର୍ ବୋଲିକି। ତ ମୁଇଁ ସେ କମେଣ୍ଟ ତାପରେ ଯେତେବେଲେ ପଢ଼ଲି, ଯେତେବେଲେ ଏଇ ମୋବାଇଲଟା ଆନଲି କିନି, ତାପରେ ଯେତେବେଲେ କମେଣ୍ଟ ପଢ଼ଲି, ମତେ ବି ବହୁତ ଖୁସ୍ ଲାଗଲା ଆର୍ ଦୁଃଖ ବି ଲାଗଲା। ବୋଇଲେ ମୁଇଁ ଏତ୍କି ଦିନ ହେଲାନ ଭିଡ଼ିଓ ମିସ୍ କରି ନଉଥିଲି ଆଉ ନାଇଁ ଦଉଥାଇ। ତ ଇନୁ ଇଆଡ଼କେ ଏଥର ଭିଡ଼ିଓ ଦେମା। ଠିକ୍ ଅଛେ ଫ୍ରେଣ୍ଡସ୍, ରହେଲି, ଦେଖା ହେମା ଗୁଟେ ନୂଆ ନେକ୍ସଟ ବ୍ଲଗ୍‌ରେ। ଜୁହାର, ଜୟ ମା ସମଲେଇ, ଜୟ ସମଲେଇ।